ତ ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କେ ମୋର୍ ଜୁହାର୍। ଆଉ ଆଜି ହେଉଛେ ଲାଷ୍ଟ ସୋମବାର, ଆଉ ଇଟା ଆମେ ତିନି ଜଣ ବାହାରି ଗଲୁଁ ଗୁଟେ ଜାଗା। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଇଟା କାହିଁ ଯାଉଛୁଁ ଯେ ଆପଣମାନେ ଦେଖବେ। ତ ଇନେ କିନି ବାହାରିଥିଲୁ ବେଲେ ମୋର୍ ଦଦା ବୋହୂ ଗୁଟେ ଭେଟ୍ ହେଇଗଲେ ବେଲେ ଇଟା କଥା ଲାଗୁଛୁଁ। ଏଟା ମୋର୍ ଶାଶୁ ମା କାଣା ଫେର୍ କହୁଥିଲେ। ଆଉ ଏନେ ଫେର୍ ଇମାନେ ଫେର୍ ବାହାରି ଗଲେ ସେନ୍କେ ଯିବାର୍ ଲାଗି। ଆଉ ଏଟା ମୁଇଁ, ମୋର୍ ଶାଶୁ ମା ଆଉ ଏଟା ମୋର୍ କାକି ଅଁତ୍ ଆଉ ଏଟା କିନି ନନୀ କରି ଆମେ ପଲେଇ ଯାଉଛୁଁ। ଆଉ ଇଟା ନା ଆମେ ଭୋଗ ଖାଇ, ଇ ଜାଗାକେ ଦେଖୁନ୍, ଆଉ କିଛି ଦିନ ପରେ ଇନେ କେତେ ସୁନ୍ଦର ଡେକୋରେସନ୍ ହେବା ଆମର୍ ଗଣେଶ ପୂଜାର, ଆମର୍ ପଡ଼ାଥି ହେସି। ଆଉ ଇଟା ଦୁଇ ସାଙ୍ଗ ସାଙ୍ଗ ଭେଟ୍ ହେଇଗଲେ, ଏନେ ଛୁଆଗୁରା ଖେଲୁଛନ୍। ଇଟା ଆମର୍ ଯଜ୍ଞ ମଣ୍ଡପ ଏ, ଇନ ଯଜ୍ଞ ହେସି। ଆଉ ଇଟା କିନି ଆମେ ଭୋଗ ଖାଇ ଆସିଛୁଁ ମହାଦେବ ବାବାର। ତ ଆମର୍ ପାହାଡ଼ି ଉପରେ ମନ୍ଦିର ଅଛେ। ଏନେକା ଆଜିକା ଲାଷ୍ଟ ସୋମବାରେ ବୋଲେ ଭୋଗ ଦଉଥିଲେ। ତ ଇଟା ମୋର୍ ଶାଶୁ ମା, ମାଇଁ ଶାଶ୍ ଏନ୍ତା କରି ପଲେଇ ଆଏସନ୍। ମୁଇଁ ଫେର୍ ପହେଲାନୁ ଏନୁ ଥିସି। ଏନେ ବସିସୁଁ ଆମର୍ ପରିବାର ଖାଏବାର୍ ଲାଗି। ଏଟା ମୋର୍ ଭଞ୍ଜା, ମୋର୍ ଦିଅର୍ ବାବୁ, ଏନ୍ତା କରି ଥିସୁଁ। ଆଉ ଏଟା କିନି ଆଜି ଖିଚଡ଼ି ଆଉ ଟମାଟର୍ ଖଟା ଦଉଥିଲେ, ତ କେତେ ବଢ଼ିଆ ଲାଗୁଥିଲା ଭୋଗଟା। ଆଉ ଏଇଟା ନନୀ ସାଙ୍ଗେ ତାପନେ ଟିକେ ଖେଲି ପକଉଛନ୍, ତାପନେ ବି ଭେଟ୍ ହେଇଯିସି ନା, ହେଲେ ଖେଲମା ଯୋଉ କହେସି, ହେଲେ ଏଟା ଟିକେ ଖେଲି ଦଉଛନ୍। ଏଇଟା ଖାଇ ପକାସୁଁ ଆମେ ଆଉ ପଲେଇ ଆଏସୁଁ। ଏଇଟା ହାତ୍ ଫେର୍ ଧୁଇସୁଁ, ହେନକା ସବୁ ସୁବିଧା କରି ଦେଇଥିସନ୍। ଆଉ ଏଇଟା ଆମର୍ ପାହାଡ଼ି ଉପରେ କେତେ ସୁନ୍ଦର। ମୁଇଁ ବିହା ହେଲା ବାଦେ କିନି ପହେଲା ଟାଇମ୍ ଇଟା ଆଇଛେଁ, ମାନେ, ଇନକେ। ଆଉ କେତେ ଭଲ୍ ଲାଗଲା, ଆମର୍ ପଡ଼ାର ସମସ୍ତେ ଆସି ଆସି କରି ଖାଉଥିଲେ, ଲେଡିଜ୍ ଜେଣ୍ଟସ୍ କରି। ଆଉ ଏଇଟା ସବୁ ବର୍ଷ ଏନ୍ତା ଦେସନ୍ ଆମର୍ ପଡ଼ାଥି ଭଣ୍ଡାରା ଲେଖେ। ତ ଆମେ ଏଇଟା ଖାଇ ପକାସୁଁ ଆଉ କିନି ଫେର୍ ପଲେଇ ଆଏସୁଁ, ଏଇଟା ଘର୍ ପଲେଇ ଆଉଛୁଁ। ତ I Hope କି ଆପଣମାନକେ ଇ ଭିଡିଓଟା ଭଲ୍ ଲାଗବା ଆଉ ଲାଇକ୍ କରବେ। ଆଉ ଆପଣମାନେ କେନ୍ କେନ୍ ଜାଗା ଯାଇଥିଲେ ଯେ ବତାବେ ଲାଷ୍ଟ ସୋମବାର। ଆଜି ତ ମୁଇଁ ଆମର୍ ପାହାଡ଼ି ଉପରେ ଯାଇଥିଲି। ତ thank you for watching.